ଆପଣ। ଆରେ ନୂଆ ଧାନ୍ କେ ନୂଆ ମନ୍, ଭଲ୍ ସେ ଥାଉନ୍ ଆପଣ। ପଶ୍ଚିମ ଓଡ଼ିଶାର ବଡ଼ଖା ତିହାର, ସବକେ ମୋର୍ ନୂଆଖାଇ ଜୁହାର। ଆଏଜ୍ ନୂଆଖାଇରେ ମୁଇଁ ଓଡ଼ିଆରେ ଭିଡିଓଟା ଶୁରୁ କରୁଛେଁ। କେନ୍ତା ଲାଗ୍ବା ଯେ ଟିକେ କମେଣ୍ଟ କରିକି କହେବ ଜରୁର, ହିନ୍ଦୀରେ କି ଓଡ଼ିଆରେ ବେଶୀ ଭଲ୍ ଲାଗୁଛେ। ତ ଇଟା ନୂଆଖାଇର ଆଗ ଦିନର ଭିଡିଓ ଏ। ସବୁ ଗୁଟେ ଦିନ ଥି କରି ନି ହୁଏ ତ, କିଛି କିଛି ଆଗ ଦିନରୁ କରବାର୍ ଲାଗି ପଡ଼୍ସି। ତ ସିଜରି ବନାବାର୍ ଲାଗି ଇନ ମୁଇଁ ନଡ଼ିଆ ଚାରିଟା ଫଟେଇକିରି ଛୋଟ୍ ଛୋଟ୍ କାଟି ଦେଇଛେଁ। ଓ ଏଛା ତ ଆମେ ଘିନିକିରି ନେଇ ଆସିଛୁଁ। ଇ ବର୍ଷ ଦେଖ ତ ଏତ୍କି ଟିକେ ନୂଆ ଚାଉଲ୍ ମିଲିଛେ। ମା ଇଟା ସଫା କରିଦେଇଛନ୍। ନାନୀ ଇଟା ନଡ଼ିଆ, ମସୁରୀ ଦାଏଲ୍, ବିରି ସବୁ ପିସୁଛନ୍। ସକାଲନୁ ବତରେଇ ଦେଇଥିଲୁ ଯେ ବତରି ଗଲାନ ସବୁ। 4 ବଜିଗଲାନ ଏଖେନ୍। ସିଜରି, ଭଜିଆ, ଦହିବରା ଲାଗି ବରା ସବୁ ବନାବାର୍ ଅଛି। ଲାଇନ୍ ପଲାଲେ ଫେର୍ ବାଟି ଲାଗ୍ସି ତ, ସବୁ ପିସିକି ରଖିଦେଲେ ଗଲା। ମସୁରୀ ଦାଏଲ୍କେ ଭଜିଆ ବନାମା। ଇଟା ମୁଇଁ ଟିକେ ଫେଟୁଥିଲି ଯେ, ପାନି ଥି ପକାଲେ ଉପଲି ଗଲେ ଫେଟି ଗଲା କହିକରି ଭାବୁଥିଲି ଯେ, ମା କହୁଛନ୍ ତାର୍ କଲର୍ ଚେଞ୍ଜ ହେଇଯିବା, ନି ପାରୁ ଦେ କହିକି ବାକିଟା ଫେର୍ ତାପନେ ହିଁ ଫେଟଲେ। ଇନେ ମୁଇଁ ଭଜିଆ ଛାନିକି ବସିଗଲିନ। ଗୋଲ୍ ଗୋଲ୍ ତ ହୁଏନି, ନାକଡ଼ି ବାକଡ଼ି କରିକିରି ବନେଇ ଦଉଛେଁ। ଭଲ୍ କି ଫେଣ୍ଟି ନି ହେଲେ ବି ରସ୍ଟା ନି ପିଏ ନା, ଆର୍ ରସ୍ ନି ପିଇଲେ ଭଜିଆଟା ବେକାର୍ ଏ। ମା କହୁଛନ୍ ଚଁ କରିକି ଆବାଜ୍ ନି ହେଲେ ଭଜିଆଟା ନି ଭେଦି। ଇଟା ମୋର୍ ଭଜିଆ ହେଇଗଲା। ଆଉ ଘନେ ଲଗେଇ ଦେଇଛେଁ, ଇଟା ହେଲେ ସରଲା। ଦେଖ, ଇନେ ନାନୀ ଦୁଇ ସିଜରି ଲାଗି ଇଟା ରେଡି କରୁଛନ୍। ଆମେ ଅଟାର ସିଜରି ବନାମୁ ତ, ଇଥି ଟିକେ ସୁଜି ବି ମିଶେଇ ଦେଇଛୁ, ନହେଲେ ଚେପ୍ଟା ଚେପ୍ଟା ହେଇଯିସି। ଅଟାକେ ଘାଣ୍ଟି କରି ଥଣ୍ଡା ହେଲେ ଟିକେ ଚିଟକି ଲାଗ୍ସି ନା, ଚିଟକି କରି ଇଟା ଗୋଲ୍ ଗୋଲ୍ କରୁଛୁ। ତ ଇଟା ଆମର୍ ସାନ୍ ନାନୀ କାଞ୍ଚି ବନଉଛନ୍। ଦେଖୁନ୍ କେନ୍ତା ସୁନ୍ଦର ବନେଇଛନ୍। ମୋରଟା ଏତେ ସୁନ୍ଦର ନି ହୁଏ ଯେ ମୁଇଁ ପୁର୍ ଦେବାର୍ ଲାଗି ବସିଛେଁ। ବଡ଼୍ ନାନୀ ବି ଆସିଗଲେ ନା। ଦେଖ, ଆମର୍ ସିଜରି ସବୁ ବି ବନେଇ ସରିଗଲା। ଛାନବାର୍ ଲାଗି ଫିର୍ ମୁଇଁ ବସିଗଲିନ। ଲାଇନ୍ଟା ପଲେଇ ଯାଇଛେ ଯେ ପିକ୍ଚରଟା ଟିକେ ଭଲ୍ ନି ଆସବାର୍। ବାକି ବରା ବି ଛାନବାର୍ ଅଛେ, ଫୁଲି ଗଲାନ ବିରି ବଟାଟା। ଇଟା ଆମର୍ ସିଜରିଟା ବି ସରିଗଲା ସବୁ। ଦେଖ, ସକାଲୁ ସକାଲୁ ଗାଧି କରି ମୁଇଁ ରେଡି ହେଇଗଲିନ। ନାନୀ ଝାଡୁ କରୁଥିଲେ ତ ମୁଇଁ ଖିରି ବସାବି କହିକରି ଗାଧି ପକାଲି। ଦେଖ, ଭାଗ୍ୟ ଭଲ୍ ଥିଲା ଯେ ଫିର୍ ଏତ୍କି ଚାଉଲ୍ ମିଲିଗଲା। ଇଟା ଧୁଇ କରି ମୁଇଁ ସଫା କରିଦେଇଛେଁ। ଇଥି କଦେଇଲ୍, ସେଉ, ପେଡ଼ା, ଘି, ଗୁଡ଼୍ ଦେଇକରି ମିଶେଇ ଦେମା। ତ ଇଟା ଆମର୍ ନୂଆ ଚାଉଲ୍ ବନିଗଲା। ଫଲ୍ ଟିକେ କାଟି ଦେଇଛେଁ। ତ ଫଲ୍, ଖିରି, ଚାଉଲ୍ ଆଉ ଉପକା ବବରା କରିକିରି ପାନି ଛଡ଼େଇ ଦେଲିନ। ଲାଇନ୍ ଠିକ୍ ନିନ ଯେ କ୍ଲିଅର୍ ନି ଦିଶବାର୍। ପୂଜା ଆମର୍ 8 ବଜେ ସରି ଯାଇଥିଲା ଯେ ବାକି ସବୁ ଗାଧଲେ ତ। ମା ଗାଧି କରି ସବକେ ପଠଉଥିଲେ ଗାଧବାର୍ ଲାଗି। ଇ ବର୍ଷ 10 ବଜେ ଖାଇବାର୍ ଅଛି କହୁଥିଲେ। ବାକି ସବୁ ଗାଧଲା ବେଲକେ ଆମର୍ ବଡ଼ା, ଦହିବରା ସବୁ ହେଇଗଲାନ। ଏଟା ଲାଷ୍ଟ ଥର ଏ। ସବୁ ହେଇଗଲାନ, ସଭେ ଗାଧି ପାଧିକି ଆସିକି ଲାଇନ୍ ହେଇକିରି ବସିଗଲେନ। ମା ଉପରେ ବସିଛନ୍, ମୁଇଁ ଆଉ ବଡ଼ ନାନୀ ଷ୍ଟୁଲ୍ରେ ବସି ଯାଇଛୁ। ବାକି ଆମର୍ ଛୁଆ ତିନିଟାକେ ବହୁତ ମନେ ପଡୁଛେ, ମେନ୍ କରି ମୋର୍ ବେଟିକେ। ସେ ମତେ ନେଇକି ଆସ କହିକିରି କହୁଥିଲା ଯେ ତାଙ୍କ ଛୁଟି ନିନ ତ। ତ ଆମନେ ସଭେ ଏକା ସାଙ୍ଗେ ଲକ୍ଷ୍ମୀନେ ଛଡ଼ା ହେଇଥିବା ନୂଆ ଚାଉଲ୍କେ ଟିକା ଲଗେଇକିରି ଫେର୍ ଖାଇସୁଁ। ତାରପରେ ଯାହାକେ ଯେନ୍ଟା ମନ୍ ଲାଗଲା ଖାଇସୁଁ। ତ ଆପଣମାନେ କେନ୍ତା କରସନ୍ ବତାବେ। ଏତ୍କି ଥି ତ ପେଟ୍ ଭରି ଯିସି, କିନ୍ତୁ ଭାତ୍, ଦାଏଲ୍, ଖଟା, ତରକାରୀ, ପନିର୍ ନି ବନାଲେ ବି ନି ବନେ। ତ ନୂଆ ଚାଉଲ୍ ଖାଇସାରିକି ପହିଲେ ଲକ୍ଷ୍ମୀ ମାନେ ସେନୁ ଚଉରାନେ ଫେର୍ ଛୋଟ୍ ମାନେ ବଡ଼୍ ମାନକେ ଜୁହାର୍ ହେସନ୍। ଫେର୍ ମନ୍ଦିର୍ ଯାଇକରି ଜୁହାର୍ ହେଇକରି ବାକି ଫ୍ୟାମିଲିର ଆଉ ଗାଁର ବି ସମସ୍ତଙ୍କେ ଜୁହାର୍ ହେସନ୍। ତ ଆପଣମାନଙ୍କନେ କେନ୍ତା କରସନ୍ ଜରୁର୍ ବତାବେ। ଆଉ ଭିଡିଓଟାକେ ବି କେନ୍ତା ଲାଗଲା କମେଣ୍ଟ କରିକିରି ବତାବେ। ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟିକେ କରିଦେବେ। ତ ରହିଲି, ମୋର ଆଉ ମୋର୍ ପରିବାର ତରଫରୁ ସବକେ ନୂଆଖାଇ ଜୁହାର।